ଗୁଡ୍ ମର୍ନିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସୁପ୍ରିୟା ସାହୁ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଉ ଦେଖୁନ୍, ଆଜି ସକାଲର୍ ବ୍ରେକଫାଷ୍ଟରେ ଚକେଲ୍ ହେଇଥିଲା ଗରମ ଗରମ, ଏଇଟା ଚଟନି। ତାରପରେ ମୁଇଁ ଟିକେ ମୋଟା ହେଇଯାଉଛେଁ ବୋଲିକରି ଏଇଟା ମୁଇଁ ଗରମ ପାଏନ୍ ଆଉ ମହୁ ପିଉଛେଁ। ଦେଖୁନ୍, ଗରମ ପାଏନ୍ ଗ୍ଲାସେ ନେଇଯାଇଛେଁ ଆଉ ମହୁ ଚାମଚେ। ତାରପରେ ଏଇଟା ମୁଇଁ ଆନି ଆସିଥିଲି ନାସ୍ତା। ତାରପରେ ମୁଇଁ ଏଇଟା ସବୁ କାମ୍ ସବୁ ସାଇଲି। ଆଉ ଦେଖୁନ୍, ଏଇଟା ଦାଏଲ୍ ପରଜି ଦଉଛେଁ। ଦାଏଲ୍ ପରଜି ଦେଲି, ଏଟା ପିଆଜ, ଟମାଟର, ଜିରା ଦେଇଦେଲି। ଆଉ ଏଇଟା ଦେଖୁନ୍ ଟିକେ, ଆଉ ଏଇଟା ମୁଇଁ ଛୋଟ୍ ଛୋଟ୍ ଆଲୁ କାଟିଛେଁ। ଆଉ କାଟିକରି ଏଟା ବସାଲି, ଏଇଟା ଲଗେଇଦେଲି ସୋରଷୋ ବେସାର୍ ଆଲୁଥି। ଆଉ ଯେନ୍ତା ବି ହଉ, ଛୋଟ୍ ଛୋଟ୍ ଆଲୁଥି ବେସାର୍ ଟିକେ ଦେଲେ ଭଲ୍ ଲାଗ୍ସି, ତାର୍ ସ୍ୱାଦ୍ ବଢ଼ି ଯାଏସି ଲେଖା ଲାଗ୍ସି। ଆଉ ଗରମ ପଖାଲ୍‌ଥି ଖାଇଲେ ବଢ଼ିଆ ଲାଗ୍ସି ଆଲୁ ଭଜା। ତାରପରେ ଏଇଟା ବାବୁକେ ଖୁଏଇ ସାରିଦେଲି। ଆଉ ଏଇଟା ମୁଇଁ ଆନିଛେଁ ଦେଖୁନ୍ ଖଟା, ଗୁଡ଼୍ ଦେଇକରି ଖଟା କରିଥିଲି ଏଇଟା। ଆଉ ଏଇଟା ଆପଣଙ୍କର ଆଲୁ ଭଜା। ଆଉ ସନ୍ଧ୍ୟାରେ ଏଇଟା ବାବୁ ଶୁଇଲା, ଆଉ ଏଇଟା ଉଠିକରି ଚା ବିସ୍କିଟ୍ ଖାଇକରି ଏଇଟା ଖେଲୁଛେ। ଦେଖୁନ୍ କେତେ ଥଣ୍ଡା ଧରିଛେ ତାକେ ଯେ। ଆଉ ତାରପରେ ରାତିକା ଏଇଟା ଡିନରରେ ମୁଇଁ ଏଇଟା କୋବି ଗୁଟେ, ଆଲୁ ଦୁଇଟା, ବାଇଗନ୍ ଗୁଟେ ଆଉ ଗାଜର ଗୁଟେ ନେଇକରି କାଟିଦେଲି। ଏଇଟା ସନ୍ତୁଲି ଦଉଛେଁ। ଭଲ୍ କରି ସନ୍ତୁଲି ହେଇଗଲା ପରେ ପିଆଜ, ଟମାଟର ଦେଇକରି ମସଲା ଭଲ୍ କରି କଷିକରି ଏଇଟା ତରକାରୀକେ ଫେର୍ ଲଦିଦେମି। ଆଉ ଏଇଟା ମୁଇଁ ଦେଖୁନ୍ ଅଟା ବି ଚିଟକି ସାରିଛେଁ। ତାରପରେ ମୋର୍ ଭାଇ ଆନଲେ, ମୋର୍ ଦିଅର୍ କହ ତ, ଆନଲେ ଏଇଟା ମାଛ, ଚିକନ୍ ମାଛ। ଏଇଟା ମୁଇଁ ଭଲ୍ କରି ଛାନିଦେମି। ଆଏଜ୍ କା ନି ରାନ୍ଧି, କାଏଲ୍ ରାନ୍ଧମି। ତ ଫ୍ରେଣ୍ଡସ୍, ବାବୁ ଖାଇ ପିଇକିରି ଶୁଇଲାନ। ଆଉ ମୁଇଁ ଜାନିପାରୁଛେଁ ମୁଇଁ ଭଲ୍ କରି ଭିଡ଼ିଓ ବନେଇ ନାଇଁ ପାରବାର୍ କହିକିରି, ମତେ ବି ସାଟିସ୍ଫାଏ ନି ଲାଗବାର୍, ଭଲ୍ କରି ନି ବନାବାର୍ କହିକିରି। କିନ୍ତୁ କାଁ କରବ, ଛୁଆ ଲାଗି ହେଇ ନି ପାରବାର୍। ସେ ମାନେ ବଦମାସି ଏତେ କରୁଛେ ଆଉ ଟିକେ ନି ହୁଏ। ଘରେ ଥିଲେ ଟିକେ ହେଇପାରସି, ଶାଶୁ ଘରେ ଟିକେ ବନେଇ ନି ହୁଏ କହ ତ। ଯାହା ଟିକେ ଟିକେ ହଉଛେ ଦେଖଉଛେ ଆପଣମାନକେ। ଆଉ କେନ୍ତା ଲାଗୁଛେ ଯେ ବତାବେ କମେଣ୍ଟସରେ। ଠିକ୍ ଅଛି ଫ୍ରେଣ୍ଡସ୍, ଗୁଡ୍ ନାଇଟ୍।